ପଲ୍ୟୁସନ୍ ସାର୍ଟିଫିକେଟ୍ ଆପ୍ଲାଏ କରିଗଲା ବେଲେ ଏନ୍ତା କାଣା ହେଲା ଯେ ମତେ ମୁହଁ ଶୁଖେଇ କରି ଘରକେ ଆସବାକେ ପଡ଼ଲା। ହାଏ ଗାଇସ୍, ଫିର୍ ଗୁଟେ ନ୍ୟୁ ମିନି ବ୍ଲଗ୍‌ରେ ଆପଣମାନକେ ସ୍ୱାଗତ କରୁଛେଁ। ଫାଇନାଲି ବହୁତ ଦିନ ପଲ୍ୟୁସନ୍ ନ୍ୟୁଜ୍ ଦେଖଲା ପରେ ମୁଇଁ ବି ମୋର୍ ଗାଡ଼ି ଧରିକରି ବାହାରି ପଡ଼୍ସି ପଲ୍ୟୁସନ୍ କରବାର୍ ଲାଗି। ପହଞ୍ଚିଲା ପରେ ତ ଏତ୍କି ଭିଡ଼ ଦେଖିକରି ମୁଇଁ ଭାବୁଥିସି, ଆଜି ମୋର୍ ପଲ୍ୟୁସନ୍ ସାର୍ଟିଫିକେଟ୍ ହେଇପାରବା କି ନି। ଫିର୍ କାଣା, ସମସ୍ତଙ୍କର୍ ଲେଖେନ୍ ଚୁପଚାପ୍ ହେଇକରି ମୁଇଁ ବି ଲାଇନ୍‌ରେ ଠିଆ ହେଇ ପଡ଼୍ସି। ଫାଇନାଲି ମୋର୍ 1 ଘଣ୍ଟା ଅପେକ୍ଷା କରବାର୍ ଟାଇମ୍ ବି ଖତମ୍ ହେଇଯାଏସି, କାଏଁ ଯେ ବେଲେ ମୋର୍ ନମ୍ବରଟା ବି ପଲେଇ ଆସିଥିସି। ମୋର୍ ଗାଡ଼ି ନମ୍ବର ଦେଲା ପରେ ଚେକ୍ କରି କରି କାଣା କହୁଛନ୍ ଶୁନୁ। ଟିକେ ଚାଲାନ ଅଛେ 5000 ଟଙ୍କା। देखा आपने लापरवाही का नतीजा है। ଯଦି ତମେ ମାନେ ବି ମୋର୍ ଭଲିଆ ଫାଇନ୍ ଦେବାକେ ଯଦି ନେଇ ଚାହବା, ତ ରାସ୍ତାରେ ଗଲାବେଲେ CCTV, traffic ପୋଲିସ୍‌ରେ ଗଲା ବେଲେ କଥାବାର୍ତ୍ତା ନି ଲାଗବ ଫୋନ୍‌ରେ, ନି ତ ତମର୍ ବି ଚାଲାନ କଟବା। ଆଉ ଯେନ୍ ମାନେ ପଲ୍ୟୁସନ୍ କରବାକେ ଚାହୁଁଛ, ଗାନ୍ଧୀନଗର ପଡ଼ାର ପେୟାର ହାଇସ୍କୁଲ ସାମ୍ନା, ଷ୍ଟାଡିୟମ୍ ସାମ୍ନାରେ ଏକା ହଉଛେ, ଆସିକରି ନିଜ ନିଜ ଜଲ୍ଦି କରି।